ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ କଲ୍ୟାଣୀ ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଚିଙ୍କି ସମ୍ବଲପୁରୀ ବ୍ଲଗ୍‌ର ଫାର୍ଷ୍ଟ ଭିଡ଼ିଓକେ। ଏଇଟା ହଉଛି ମୋର ଚ୍ୟାନେଲ୍‌ର ପହଲା ଭିଡ଼ିଓ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସାଙ୍ଗମାନଙ୍କର ସାଙ୍ଗେ ସେୟାର କରବେ ଆଉ ମୋର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଆଉ ସବସ୍କ୍ରାଇବ୍ କଲା ବେଲେ ପାସେ ଯେନ୍ ଅଛେ ବେଲ୍ ଆଇକନ୍‌କେ, ଏଟାକେ ବିଛେଇ ଦେବେ, ବେଲେ ମୁଇଁ ନୂଆ ନୂଆ ଭିଡ଼ିଓ ଅପଲୋଡ଼ କଲେ ଆପଣମାନଙ୍କର ନିକେ ପହଲା ନୋଟିଫିକେସନ୍ ଯିବା। ତ ଠିକ୍ ଅଛେ, ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍‌କେ। ଏଇଟା ହଉଛି ବୁଧବାର ଦିନର ସକାଲର ଭିଡ଼ିଓ। 7, 7:30 ହେଇଥିବା, ବୋଧେ 7:30 ହଉଛେ। ତ ଏଇଟା ଆମର ବାରିଆଡ଼େ, ଆଉ ଆମେ ବାରିଆଡ଼େ ପୁଆଲ୍ ଜାତି ଚାଷ୍ କରସୁଁ। ତ ମୁଇଁ ଭାବଲି ଚାଲୁନ୍ ଆପଣମାନଙ୍କୁ ଆମର ବେରାଡ଼ୁ ଟିକେ ଆଜ୍ ବୁଲେଇ ଆନସି। ଦେଖୁନ୍ କେନ୍ତା ଛତି ଫୁଟିଛେ ଯେ, ଏନ୍ତା ବେଟ୍ ବେଟ୍ ପକେଇକିରି ଆମେ ପୁଆଲ୍ ଜାତି ଚାଷ୍ କରସୁଁ। ଆଉ ପୁଆଲ୍ ନୁ ହିଁ ଏଇଟା କରସୁଁ, ବୀଜା ପକାସୁଁ। ଆଉ ଦେଖୁନ୍ କେନ୍ତା ହେଇଛେ ଯେ, ମସ୍ତ ଫୁଟିଛେ କିନି। ଭଲ୍ ଲାଗଲେ ଭିଡ଼ିଓକେ ଲାଇକ୍ କରବେ, ସାଙ୍ଗମାନଙ୍କର ସାଙ୍ଗେ ସେୟାର କରବେ ଆଉ ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରିଦେବେ। ଦେଖୁନ୍ କେନ୍ତା ଫୁଟିଛେ ଯେ ଏଇଟା। ଆଉ ମା ଏଇଟା ଛତି ତୁଲୁଛନ୍, କେନ୍ତା ଛତି ବାହାର କରୁଛନ୍ ଦେଖୁନ୍। ଆଉ ଏଇଟା ଆମର୍ ବାରିଆଡ଼େ, ଏଇଟା ସବୁଆଡ଼େ, ଏଇଟା ଆମେ ସବୁଆଡ଼େ ଏନ୍ତା ଛତି ଚାଷ୍ କରସୁଁ। ଦେଖୁନ୍ କେନ୍ତା ଫୁଟିଛେ ଯେ, ବହୁତ ବଢ଼ିଆ ଦିଶୁଛେ କିନି। ସତେ ପୁରା ବଢ଼ିଆ ଦିଶୁଛେ, ପୁରା ଦେଶୀ ଛତି ମିତାଲ୍ ଦିଶୁଛେ। ଆଉ ଫୁଟାଲାଟା ପୁରା ଦେଶୀ ଛତି ମିତାଲ୍ ଦିଶୁଛେ। ଆଉ ଗୁଟେ ଆଏସି, ଗୁଟେ ଅଲଗା ପ୍ରକାରର ଛତି ଆଏସି, ଆଉ ଏଟା ପୁରା ଖାଇଲେ ବି ପୁରା ଦେଶୀ ଛତି ମିତାଲ୍ ଲାଗ୍ସି। ତ ଚାଲୁନ୍ ଦେଖୁନ୍। ଏଟା ବରି ଚୁରା ରେସିପି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେଁ। ବରି ଚୁରା କହିପାରନ୍, ନହେଲେ ବରି ଚଟନି ବି କହେଲେ ଚଲବା। ବାସି ଭାତର ଗୁଟେ ମେନ୍ ତୁନ୍ ଏ ଏଇଟା। ଆଉ ବରିକେ ଏନ୍ତା ଟିକେ ଲାଲ୍ ହେବାର୍ ତକ୍ ଭାଜିଦେବ। ତାର୍ ପରେ ଏଇଟା ଗ୍ରାଇଣ୍ଡିଙ୍ଗ କରବାର୍ ଲାଗି ମୁଇଁ ପକଉଛେଁ ଲେସୁନ୍ ଆଉ ଏଇଟା ବରି। ଆଉ ତାର୍ ପରେ ଏଇଥି ଅଦ୍ରକ୍ ବି ଦେଲେ ବି ଚଲସି। ଅଦ୍ରକ୍ ନାଇନ ଆଉ ଧନିଆ ପତର୍ ନାଇନ ବୋଲି ନାଇଁ ଦେବାର୍, ଲେକିନ୍ ଅଦ୍ରକ୍ ଆଉ ଧନିଆ ପତର୍ ଦେଲେ ବି ଚଲସି। ତ ଶୁଖା ମିର୍ଚା, ଏଇଟା ଦେଖୁନ୍, ଶୁଖା ମିର୍ଚା ଦଉଛେଁ ମୁଇଁ। ଆଉ ତାପରେ ଏଇଟା, ଏଥି ନୁନ୍ ବି ଦେଇଦେବେ, ସ୍ୱାଦ୍ ଅନୁସାରେ ନୁନ୍ ଦେବେ। ବେଶୀ କମ୍ ଥିଲେ କମ୍ ନୁନ୍ ଦେବେ, ଟିକେ ଯଦି ଜାଦା ବରି କରବେ ବେଲେ ଟିକେ ଜହ ନୁନ୍ ଲାଗ୍ବା। ତାପରେ ଏନ୍ତି କରବେ ଆଉ ଏଇଟା ଶିଲେ ବାଟିଲେ ବହୁତ ବଢ଼ିଆ ଲାଗ୍ସି। ଆଉ ଶିଲେ ନାଇଁ ବାଟିକିରି ମୁଇଁ ଗ୍ରାଇଣ୍ଡିଙ୍ଗ କରିଛେଁ ଏଇଟାକେ। ଆଉ ଗ୍ରାଇଣ୍ଡିଙ୍ଗ କଲା ବେଲେ ଟିକେ ଏଇଟା ଦରଦରିଆ ରଖିଥିବେ, ପୁରା ଚିକନ୍ କଲେ ହେତ୍କି ସ୍ୱାଦ୍ ନାଇଁ ଆସେ ତାର୍, ଟିକେ ଏନ୍ତା ଦରଦରିଆ ହେଇଥିଲେ ଭଲ୍ ହେସି। ମୁଇଁ ଏଇଟା ଗ୍ରାଇଣ୍ଡିଙ୍ଗ କରି ସାରିଲିନ। ତ ଦେଖୁନ୍, ଗ୍ରାଇଣ୍ଡିଙ୍ଗ କରି ସାରିଲା ପରେ ମୁଇଁ କେନ୍ତା ରଖିଛେଁ ଏଇଟାକେ ଯେ ପୁରା ବେଶୀ ଚିକନ୍ ନାଇଁ କରି, ଟିକେ ଦରଦର କଟିଆ କରିଛେଁ। ଆଉ ଏଟାକେ ପ୍ଲେଟ୍ ନୁ ବାଢ଼ୁଛେଁ ମୁଇଁ। ଆଉ ତାର୍ପରେ ଇନ ପିଆଜ୍‌କେ ଛୋଟ୍ ଛୋଟ୍ କାଟିକିରି ଦେଲେ ବଢ଼ିଆ ଲାଗ୍ସି। ମୁଇଁ ଇନ ପିଆଜ୍ ଛୋଟ୍ ଛୋଟ୍ କାଟି ନଉଛେଁ। ଆଉ ପିଆଜ୍‌କେ ଏନ୍ତା ଛୋଟ୍ ଛୋଟ୍ କାଟିକିରି ନ ଦେବ, ପୁରା ବହୁତ ବଢ଼ିଆ ଲାଗ୍ସି। ବାସି ଭାତର୍ ଲାଗି ଇଟା ପୁରା ମେନ୍ ତୁନ୍ ଏ, ମେନ୍ ରେସିପି ଏ। ବାସି ଭାତେ ଖାଇପାରୁନ୍, ପଖାଲ୍ ଭାତେ ବି ଖାଇଲେ ଚଲବା, ତତଲା ଭାତେ ଖାଇଲେ ବି ଚଲବା, ମାନେ ଶୁଖା ଭାତେ ଖାଇଲେ ବି ଚଲବା। ତ ଏଇଟା ମୁଇଁ ଇନ ଅଏଲ୍ ଦେଇ ନଉଛେଁ ଏନ୍ତା ବରିତି। ଆଉ ଯେନ୍ ବରି ଯେନ୍ ଚୁରିଥିଲି, ଗ୍ରାଇଣ୍ଡିଙ୍ଗ କରିଥିଲି, ଏଟାକେ ବରି ଚଟନି ବି କହେଲେ ଚଲସି। ଚଟନି ଏନ, ମେନ୍ ଚଟନି ଏଇଟା ବାସି ଭାତର୍। ତ ଦେଖୁନ୍ କେନ୍ତା ଦିଶୁଛେ ଯେ ବରି ଚଟନି। ଟିକେ ଖାଇ ଦେଖିବେ, ବହୁତ ବଢ଼ିଆ ଲାଗ୍ସି। ଏଇଟା ବାସି ଭାତର୍ ଲାଗି ପୁରା ବହୁତ ବଢ଼ିଆ। ବାସି ଭାତେ କି ତତଲା ଭାତେ ଯାହା ହେଲେ ବି ଚଲବା, ଘିଆ ବନେଇକି ଏନ୍ତା ଖାଇ ଦେଖିବେ। ଆଉ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ କରବେ, କମେଣ୍ଟ ନୁ ବି ଜଣାବେ କେନ୍ତା ଲାଗଲା। ଆଉ ଘରେ ଏନ୍ତା ବନେଇ ଦେଖିବେ, ବରି ତ ସମସ୍ତଙ୍କର ନି ଥିବା, ଏନ୍ତା ବନେଇ ଦେଖିବେ। ତ ଆଜିର।